Hello friend, welcome to my channel couple HK ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ପୁରୁନା ଶାଲ୍‌କେ ଆମେ କେନ୍ତା ରିୟୁଜ୍ କର୍ମା, ତ ଚାଲୁନ୍ ଦେଖମା। ତ ଦେଖୁନ୍, ଶାଲ୍ ଆମେ ଏନ୍ତା ଧରିଥିଲେ ପଡ଼ିଦେସି, ତ ଆମେ ସେଟାକେ କେନ୍ତା ୟୁଜ୍ କର୍ମା। ତ ଫ୍ରେଣ୍ଡମାନେ, ମୁଇଁ ଆଶା କରୁଛେଁ ଯେ ଆପଣମାନଙ୍କୁ ଇ ଆଇଡ଼ିଆଟା ଭଲ୍ ଲାଗ୍‌ବା। ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ନୂଆ କରି ଚ୍ୟାନେଲ୍‌ରେ ମୋର୍ ଆସିଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଇଟା ଗୁଟେ ପୁରୁନା ଶାଲ୍‌ଟେ ନେଇଯାଇଛେଁ। ଆପଣଙ୍କର ପାଖେ ଯେନ୍ତାଟା ଥିବା, ହେନ୍ତା ହିସାବର ଶାଲ୍ ନେବେ। ମୋର୍ ପାଖେ ଏନ୍ତା ଶାଲ୍ ଥିଲା, ଇଟା ବହୁତ ଦିନର ପୁରୁନାଟା ଏ। ତ ଦେଖୁନ୍, ଇଟାକେ କେନ୍ତା ୟୁଜ୍ କର୍ମା। ତ ଆମେ ଉପର୍ ସାଇଡ଼୍‌ରୁ ଏନ୍ତା ତଲ୍‌କେ ଆମେ ଇଟା ନାପ୍‌ମା। ତ ଦେଖୁନ୍, 13 ଇଞ୍ଚ ହିସାବେ ନାପିକରି ଇଟାକେ ଚିହ୍ନା ଦେଇ ଦଉଛେଁ। ତ ଶାଲ୍‌କେ ଆମେ ଏନ୍ତା ଦୁଇ ମୋଡ଼୍ କରି କରି ଏନ୍ତା ହିସାବେ ଆମେ ନେମା। ତ ଦେଖୁନ୍, ଇଟାକେ ଏନ୍ତା ହିସାବେ ଆପଣମାନେ ଭି ଏନ୍ତା ରଖ୍‌ବେ। ତ ଦେଖୁନ୍, ଇଟା କେନ୍ ହିସାବେ ମୁଇଁ ଶାଲ୍‌କେ ରଖୁଛେଁ। ତାର୍ ପରେ କାଣା ହେବା, ଯେନ୍ଟା ତଲ୍ ସାଇଡ଼୍ ଅଛେ ନା, ସେଟାକେ ଭି ପୁରା ସାଇଜ୍ କରିଦେମା। ଦେଖୁନ୍, ଏନ୍ତା ଭଲ୍ କରି ସାଇଜ୍ କରିଦେବେ। ଆପଣଙ୍କର ପାଖେ ପୁରୁନା ଶାଢ଼ୀର ଲେସ୍ ତ ଥିବା, ତ ଆପଣମାନେ ଏନ୍ତା ପୁରୁନା ଶାଢ଼ୀର ଲେସ୍ ରଖିଥିଲେ କି ନୂଆ ଲେସ୍ ଥିଲେ ଭି ଦେଖୁନ୍, ଏନ୍ତା ହିସାବେ ରଖିଦେବେ ଗୁଟେ। ଆଉ ତାର୍ ପରେ ଆମେ ଏଟାକେ କାଣା କର୍ମା, ଏନ୍ତା ସୁଜି ସୂତା ନେଇଯିମା। ଆଉ ସୁଜି ସୂତା ନେଇକରି ଏଟାକେ ଆମେ ସିଲେଇ କର୍ମା। ତ ଦେଖୁନ୍, ଶାଲ୍‌କେ ଆମେ ଲେସ୍‌ର ଉପର୍ ଆଡ଼କେ ରଖ୍‌ମା ଆଉ ଲେସ୍‌ଟା ଭିତର୍ ସାଇଡ଼୍ ଆଡ଼େ ରଖିଦେମା ଆଉ ତାର୍ ପରେ ଆମେ ଏଟାକେ ସିଲେଇ କର୍ମା। ଆମେ ଶାଲ୍‌କେ ବିନା କାଟିକରି ଆମେ ଇଟା ୟୁଜ୍ କର୍ମା। ତ ଦେଖୁନ୍, ଶାଲ୍‌ଟା ନି କାଟି ଆଉ ହେନ୍ତା ହିଁ ୟୁଜ୍ କର୍ମା। ତ ଯେତେବେଲେ ଆମକୁ ଏନ୍ତା ପସନ୍ଦ ନି ଲାଗଲେ, ଆମେ ଫେର୍ ହେନ୍ତା ହିଁ ଶାଲ୍‌କେ ୟୁଜ୍ କରିପାର୍ମା। ତ ଦେଖୁନ୍, ଏନ୍ତା ଉପର୍ ସାଇଡ଼୍ ଆଡ଼ୁ ଏଟାକେ ସୁଜି ସୂତାରେ ସିଲେଇ କରିଦଉଛେଁ। ଆଉ ମସିନ୍ ଭି ଦରକାର୍ ନି ପଡ଼େ, ଏନ୍ତା ହାତ୍ ସିଲେଇ କର୍ମା। ତ ଏନ୍ତା ଟିକେ ଦେଖୁନ୍, ଛୋଟ୍ ଛୋଟ୍ ଟାକା ଆପଣଙ୍କର୍ ହିସାବେ ଦେବେ, ନାହେଲେ ବଡ଼୍ ବଡ଼୍ ଟାକା ଦେଇକରି ଭି ସିଲେଇ ପାରବେ। ତ ଦେଖୁନ୍, ଏନ୍ତା ଧୀରେ ଧୀରେ କରି ମୁଇଁ ହାତେ ଏକା ସିଲେଇ କରିଦେବି। ତ ଇଟା ଆମେ ତଲ୍ ତକ୍ ସିଲେଇ କରିଦେମା, ଯେତ୍କି ଦୂର୍ ତକ୍ ଲେସ୍ ଅଛେ। ତ ଦେଖୁନ୍, ଗୁଟେ ସାଇଡ଼୍‌ରେ ଏନ୍ତା ସିଲେଇ କରିଦେଲି। ତାର୍ ପରେ ଆମେ ଆଉ ଗୁଟେ ସାଇଡ଼୍‌ରେ ଭି ଶାଲ୍‌କେ ଏନ୍ତା ଉପର୍ ସାଇଡ଼୍‌ରେ ରଖିଦେମା। ଆଉ ତାର୍ ପରେ ଇଟାକେ ଭି ଆମେ ଏନ୍ତା ହାତ୍ ସିଲେଇ କର୍ମା। ତ ଦେଖୁନ୍, ଇଟା ଭି ଗୁଟେ ସାଇଡ଼୍‌ର ସିଲେଇ କରି ସାରଲା ପରେ ଆଉ ଗୁଟେ ସାଇଡ଼୍‌ରେ ଭି ଆମେ ଏନ୍ତା ହାତ୍ ସିଲେଇ କରିଦେମା। ଏଟାକେ ଭି ସବୁ ଆମେ ସିଲେଇ କରିଦେମା। ତାର୍ ପରେ ଦେଖୁନ୍, ଇଟା ଲେସ୍‌ଟା ଆମେ ଲଗେଇ କରି ସିଲେଇ କରିଦେଲା ପରେ ଇଟା କେନ୍ତା ତାର୍ ଲୁକ୍‌ଟା ଦିଖବା, ତ ଆମେ କେନ୍ତା ୟୁଜ୍ କର୍ମା ଦେଖମା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ଲେସ୍‌କେ ଲଗେଇ କରି ଶାଲ୍ ଥି ୟୁଜ୍ କର୍ମା ହେଲେ କାଣା ହେବା ନା, ଆମେ ଯେତେବେଲେ କାମ୍ କର୍ମା ହେଲେ ଭି ଶାଲ୍‌ଟା ଇଦି ସେଦି ନି ହଏ। ଆଉ ଦେଖୁନ୍, ଇଟା ଏନ୍ତା ବାହୁ ସାଇଡ଼୍‌ରେ ଭି ଡିଜାଇନ୍‌କେ ଏନ୍ତା ରଖିଦେବେ ହେଲେ ବହୁତ ହି ସୁନ୍ଦର୍ ଦେଖାଯାଏସି। ତ ଇଟା ଗୁଟେ ଡିଜାଇନ୍ ହିସାବେ ବନଲା। ତ ଦେଖୁନ୍, ଆଉ ଗୁଟେ ଶାଲ୍ ଭି ନେଇଯାଇଛେଁ। ଆଉ ଇଟା ଆଉ ଗୁଟେ ଆଇଡ଼ିଆ ବତାବି, ଇଟା ବହୁତ ହି ସିମ୍ପଲ୍ ହିସାବେ ବନିକରି ରେଡ଼ି ହେବା। ତ ଫ୍ରେଣ୍ଡମାନେ, ଆଜକାଲ୍ ତ ଶାଲ୍ ମାନକେ ଷ୍ଟାଇଲିଶ୍ ଥି ଧରୁଛନ୍, ଶାଢ଼ୀରେ ହଉ କି ଡ୍ରେସ୍‌ରେ ଭି ହଉ। ତ ଏ ଶାଲ୍‌କେ ଆମେ ଏନ୍ତା ହିସାବେ ବନେଇ କରି ୟୁଜ୍ କର୍ମା ହେଲେ ଆମକୁ ଇଦି ସେଦି ଧରବାର୍ କେ ନି ପଡ଼େ ଆଉ ବହୁତ ହି ବଢ଼ିଆ ହିସାବେ ବନବା। ତ ଦେଖୁନ୍, ଏନ୍ତା ସାଇଜ୍ କରି 13 ଇଞ୍ଚରେ ଚିହ୍ନା ଦେଇଦେମା ଆଉ ସେଫ୍ଟି ପିନ୍ ଗୁଟେ ଲଗେଇଦେମା। ତ ଆପଣଙ୍କର ଗଲା ହିସାବେ ଏନ୍ତା 13 ଇଞ୍ଚ, 14 ଇଞ୍ଚ କି କାହାରଟା ଏନ୍ତା ଛୋଟ୍ ଗଲା ଥିବା ହେଲେ 12 ଇଞ୍ଚ, 11 ଇଞ୍ଚ ହେନ୍ତା ନେବେ। ଆଉ ତାର୍ ପରେ ଦେଖୁନ୍, ସେଫ୍ଟି ପିନ୍ ଲଗେଇଦେମା ଆଉ ଆମର୍ ପାଖେ ବଟମ୍ ହଉ କି ଯେନ୍ସିଟା ଭି ଷ୍ଟୋନ୍ ହଉ ନେଇଯିବେ। ଆଉ ଶାଲ୍‌ରେ ଦେଖୁନ୍, ଏନ୍ତା ସେଫ୍ଟି ପେନ୍‌କେ ଫାଷ୍ଟ ଲଗେଇଦେବେ, ତାର୍ ପରେ ବଟମ୍ ହଉ କି ଷ୍ଟୋନ୍‌କେ ଲଗେଇଦେବେ, ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ସେଫ୍ଟି ପେନ୍‌କେ ଲଗେଇଦେବେ। ହେଲେ କାଣା ହେବା ନା, ସେ ବଟମ୍‌ଟା ମଝା ମଝିରେ ରହେବା। ତାର୍ ପରେ ଆମେ ଏନ୍ତା 4 ଇଞ୍ଚି ହିସାବେ ଛାଡ଼ିଦେମା, ଆଉ ତାର୍ ପରେ ଆଉ ଗୁଟେ ସେଫ୍ଟି ପେନ୍ ନେଇଯିମା, ଆଉ ଏନ୍ତା ବଟମ୍ ନେଇଯିମା, ଆଉ ସେଫ୍ଟି ପେନ୍‌କେ ଆଉ ଗୁଟେ ସାଇଡ୍ ଆଡ଼େ ଲଗେଇଦେମା। ଦେଖୁନ୍, ଏନ୍ତା 4-4 ଇଞ୍ଚିରେ ଆମେ ଲଗାମା। ତ ତାର୍ ପରେ ଆଉ ଗୁଟେ ବି ଏନ୍ତା ହିସାବେ ଲଗେଇଦେମା। ତ ଆପଣମାନଙ୍କୁ ତଲ୍ ସାଇଡ୍‌ରେ ଯେତ୍କି ଛାଡ଼ବାର୍ କଥା, ହେନ୍ତା ହିସାବେ ଛାଡ଼ବେ, ଆଉ ଉପର୍ ସାଇଡ୍ ଆଡ଼େ ଯେତ୍କି ପିନ୍ ଲଗାବେ, ହେନ୍ତା ହିସାବେ ପିନ୍ ଲଗାବେ। ତ ମୁଇଁ ଇଟା ଦେଖୁନ୍, ଚାର୍ଟା ପିନ୍ ଲଗାଲି, ଆଉ ତଲ୍ ସାଇଡ୍‌ରେ ଦେଖୁନ୍, ଖୁଲା ଅଛେ। ତ ଦେଖୁନ୍, ପାଖୁ ଦେଖେଇ ଦଉଛେଁ। ଏନ୍ତା ବଟମ୍ ଲଗେଇଦେଲେ ବହୁତ ହି ସୁନ୍ଦର ଦେଖାଯାଏସି। ତ ଇଟା ଦେଖୁନ୍, ମୁଇଁ ଏଛେନ୍କା ପିନ୍ଧି କରି ଦେଖେଇ ଦଉଛେଁ ଆପଣମାନଙ୍କୁ। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ବିନା କାଟି କରି ଆମେ କେତେ ବଢ଼ିଆ ବନେଇ କରି ଏନ୍ତା ପିନ୍ଧି ପାର୍ମା। ତ ଖାଲି ଆମେ ସେଫ୍ଟି ପେନ୍ ଲଗେଇଦେମା ଆଉ ଯେନ୍ସି ବି ବଟମ୍ ହଉ ଲଗେଇଦେମା ବିନା କାଟି କରି। ତ ଦେଖୁନ୍, କେତେ ସୁନ୍ଦର ଷ୍ଟାଇଲିଶ୍ ଦେଖାଯାଉଛେ। ଏନ୍ତା ଷ୍ଟାଇଲିଶ୍ ସୁଇଟର୍ ଭି ନି ମିଲେ। ଆମେ ଶାଲ୍‌କେ ଏନ୍ତା ଷ୍ଟାଇଲିଶ୍ ବନାମା ହେଲେ ଆମକୁ ଇଆଡ଼େ ସିଆଡ଼େ ବିଖିରବାର୍ ଭଲିଆ ଶାଲ୍‌ଟା ନି ହେ, ବହୁତ ହି ସେଫ୍ଟି ଥି ରହିଯିବା। ଆଗ୍ ସାଇଡ୍‌ରେ ଦେଖୁନ୍, କେତେ ସୁନ୍ଦର ଡିଜାଇନ୍ ଭଲିଆ ଦେଖାଯାଉଛେ। ତ ଏନ୍ତା ଡ୍ରେସ୍‌ରେ ବି ଆପଣମାନେ ୟୁଜ୍ କରିପାରବେ, ଶାଢ଼ୀରେ ବି ୟୁଜ୍ କରିପାରବେ। ତ ଦେଖୁନ୍, ଆଗ୍ ଆଡ଼େ ବି ଓ ପଛ୍ ଆଡ଼େ ବି ବହୁତ ହି ସୁନ୍ଦର ଦେଖାଯାଉଛେ। ତ ତାର୍ ପରେ ଆମେ କାଣା କର୍ମା ଫ୍ରେଣ୍ଡମାନେ, ଦେଖୁନ୍, ଯେନ୍ଟା କିନି ଆଗ୍ ସାଇଡ୍ ଆଡ଼େ ବଟମ୍ ଲଗାଲା ହେଇଛେ, ସେଟାକେ ଆମେ ବାହୁ ସାଇଡ୍ ଆଡ଼େ ବି ଆମେ ରଖିଦେମା ହେଲେ ବି ବହୁତ ହି ସୁନ୍ଦର ଦେଖାଯାଏସି, ଆଉ ଗୁଟେ ଷ୍ଟାଇଲ୍ ହିସାବେ ଦେଖାଯିବା। ତ ଦେଖୁନ୍, ଏନ୍ତା ସାଇଡ୍ ଆଡ଼େ ଏଟାକେ ମୁଇଁ ବାହୁ ସାଇଡ୍ ଆଡ଼େ ଏନ୍ତା ରଖିଦଉଛେଁ। ତ ଦେଖୁନ୍, ଶାଲ୍‌ଟା ତ୍ରିକୋଣିଆ ଭଲିଆ ଆଗ୍ ସାଇଡ୍ ଆଡ଼େ ଆଉ ପଛ୍ ସାଇଡ୍ ଆଡ଼େ ଦେଖାଯାଉଛେ। ତ କେତେ ସୁନ୍ଦର ଷ୍ଟାଇଲିଶ୍ ଭଲିଆ ଦେଖାଯାଉଛେ। ତ ଇଟା ଗୁଟେ ଭି ଷ୍ଟାଇଲ୍ ହିସାବେ ଦେଖୁନ୍, ଶାଲ୍‌କେ ଏନ୍ତା ଭି ୟୁଜ୍ କରିପାରବେ, ଏନ୍ତା ହିସାବେ ଧରିପାରବେ, ତ ବହୁତ ହି ସୁନ୍ଦର ଦେଖାଯିବା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ବାହୁ ସାଇଡ୍‌ରେ ଭି କେତେ ସୁନ୍ଦର ଦେଖାଯାଉଛେ ବଟମ୍ ଲାଗି। ତ ଆମକୁ ଯଦି ଏନ୍ତା ଭଲ୍ ନି ଲାଗଲେ, ଆମେ ସିମ୍ପଲ୍ ଶାଲ୍‌କେ ଧର୍ମା କହେଲେ ଭି ବଟମ୍ ମାନଙ୍କୁ, ପିନ୍ ମାନଙ୍କୁ ଅଲଗେ କରି ଭି ଧରି ପାର୍ମା। ଫ୍ରେଣ୍ଡମାନେ ଦେଖୁନ୍, ଶାଲ୍‌ଟା ଏନ୍ତା ସିମ୍ପଲ୍ ଧରଲେ ଭଲ୍ ଦେଖାଯାଉଛେ ନା ଏନ୍ତା ଷ୍ଟାଇଲିଶ୍ ହିସାବେ ଧରଲେ ଭଲ୍ ଦେଖାଯାଉଛେ? ଆଉ ଆପଣମାନଙ୍କୁ କେନ୍ ଆଇଡ଼ିଆଟା ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ବତାବେ। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।